ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ରମିତା, ମୋର୍ ଚ୍ୟାନେଲ୍ ରମିତା ଗୁରିଆ ଲାଇଫଷ୍ଟାଇଲର ଗୁଟେ ଫ୍ରେଶ୍ ବାଲା ଭିଡିଓକେ ଆପଣମାନଙ୍କୁ ସବକୁ ସ୍ୱାଗତ। ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ ଆଉ ଆମେ ବି ବହୁତ ଭଲରେ ଅଛୁଁ। ଆଜି ନିକେ ଫିଲହାଲ ତ ଟିକେ ବର୍ଷା ନି କରବାର୍, ଛାଡ଼ିଛେ, ହେଲେ ପୁରା ବାଦଲ କରିଛେ। ବଢ଼ିଆ ଲାଗୁଛେ, ମୌସମ ତ ମସ୍ତ ଅଛି, ଥଣ୍ଡା ଥଣ୍ଡା ଲାଗୁଛେ। ହେଲେ ପୁରା କଣ୍ଟିନ୍ୟୁ ବର୍ଷା ହେଲେ ନିକେ କିଚ୍ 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 ରାସ୍ତାଘାଟ ସବୁ ମାନେ ପୁରା ଲେଜିଲ୍, ପୁରା ଅଲସୁଆ ଲାଗ୍ସି। ମତେ ଲାଗ୍ସି ତ ମତେ ନିଜେ ଅଲସୁଆ। ଆଉ ଯେ ବର୍ଷା ନି ହେବା, ଆଉ ମତେ ବି କାଲି ରାତି ସାରା ଭଲ୍ ବି ନି ଲାଗୁଥି, ମୁଡ୍ ବହୁତ ପେନ୍ ହଉଥିଲା, ଜର୍ ଜର୍ ହେବା କି କାଣା ଯେ। ବାକି ନିକେ ଆଜି ଦେଖୁନ୍, ସକାଲୁ ଉଠନି, ଝାଡୁ ଝୁଡା କରିଦେନି, ଚା ବନେଇ ବୁନା ଦେନି, ଆଉ ନିକେ ଫିର୍ ଶୁଇଦେନି ଯେ ଇହାଦେ 10:15 ହେଲା ଆଉ ଉଠିଛେଁ। ଆଉ ଇହାଦେ ଚା ବିସ୍କୁଟ୍ ଏକା ଖାଇ ଖୁଆ ଦେଲି। ଆଉ କେହି ତ ନିନ, ମୁଇଁ ଏକଲା ଏକା ଅଛେଁ ଆଜି ବି। ତ ନିକେ ବାକି ମୋର୍ ହଜବେଣ୍ଡ ଆସବେ, ଏକଲା ଅଛେଁ ବେଲେ ନିକେ ରାନ୍ଧି ଦେସି କହୁଛେଁ, ଭଲ୍ ନି ଲାଗ୍ବା ବେଲେ ରାନ୍ଧି ରୁନ୍ଧା ଦେସି କହୁଛେଁ। ଆଉ ଆଲୁ ସିଝେଇ ଦେନି ନ, କାଣା କାଣା ରାନ୍ଧମି ଯେ ଡିସାଇଡ୍ ବି ନି କରବାର୍, କାଣା କରମି କାଣା। ଆଉ ଚାଲୁନ୍, ଆଜି ମୁଇଁ ଦେଖେଇଦେମି ଯେନ୍ ସେ ମଞ୍ଜି ମାନେ ଅନଲାଇନ୍ରୁ ଅର୍ଡ଼ର କରିଥିନି, ହେ ମଞ୍ଜି ମାନେ ନିକା ଥରେ ତ ଦେଇଥିନି ନ ଗମଲାରେ, ଗଛ୍ ମାନେ ହେଇଥିଲା ନ ଟିକେ ଟିକେ, ବେଲେ ଘାସ୍ ଭାବିକିନା ନିକା ସବୁ ଘିଚି ଦେଇଥିଲି, ବେଲେ ଫେର୍ ଥରେ ଦେଇଛେଁ, ଫେର୍ ଥରେ ତାପରେ ଟିକେ ଟିକେ ହେଇ ଆସ୍ଲାନ। ଚାଲୁନ୍ ଆପଣମାନକେ ଦେଖାମି। ଆଉ ଯଦି ସତେ ନିକେ ମାନେ ମନ୍ ଧ୍ୟାନ୍ ଦେଇକିନି ଯେନ୍ ଜିନିଷ୍ ବି କଲେ ନିକେ ସକ୍ସେସ୍ ହେସି ଲେଖେନ୍ ଲାଗୁଛେ, ବେଲେ ହେନ୍ତା ମୁଇଁ ବହୁତ କମ୍ ଏନ୍ତା ଗଛ୍ ବୁଚା ଯୋଗଉଥିନି ଘରେ। ତ ଆମ ଘରେ ମୋର୍ ବାପା ସାଙ୍ଗେ ମୋର୍ ବହେନ୍ ସବୁ ଚାଷ୍ ବାସ୍ ସବୁ ମାନେ ପନିପରିବା କରେ ଆଉ ବହୁତ ବଢ଼ିଆ, ପୁରା ମସ୍ତ ହୁଏ। ବାକି ଇନେ ସେ ଗମଲା ମାନକେ, ଛୋଟ୍ ଛୋଟ୍ ଗମଲା ମାନକେ ଦେଇ ଦେଇଛେଁ। ବାକି ଯେନ୍ତା ଲାଗଲା କି ମୋର୍ ମେହନତର ପୁରା ରଙ୍ଗ ଆସିଗଲା ଲେଖେନ୍, ହେଥିର୍ ଲାଗି ବେଲେ ଖୁସ୍ ବି ଲାଗୁଛେ, ମାନେ ହେଇଗଲାନ ବୋଲି, ମାନେ ଏତେ ଜଷ୍ଟ ଟିକେ ଟିକେ ମାନେ ପୌଧା ମାନେ ହେଲାନ। ତ ଚାଲୁନ୍ ଦେଖେଇଦେମି ଆପଣମାନଙ୍କୁ, ମସ୍ତ ପୁରା ହେଇଛେ। ଦେଖୁନ୍, ଏଟା ଉପରେ ଉପରେ ଦେଇ ଦେଇଛେଁ, ଆଉ ଟିକେ ପଛେ ଦବେଇକିନା ଦେଇଦେମି। ଏଟା ହେଇଗଲାନ ଦେଖୁନ୍, ଏଥିନି କେନ୍ତେ ଫୁଲ୍ ଗଛ୍ ମାନେ, ଏଟା ସବୁ ଫୁଲ୍ ଗଛ୍ ଏଥି ଦେଇଛେଁ। ଏଥି ପନିପରିବା, ଏଟା ଟିକେ ହେଇଛେ। ଇ ସାଇଡ୍ଟା ତ ଏଟା ଘାସ୍ ହେ। ଏଟା ଦେଖୁନ୍ ହେଲାନ, ଏ ଦେଖୁନ୍, ଏଟା କେତେ ଜୋର୍ ବଢ଼ିଗଲାନ ଏଟା। ବାକି ସବୁ ତ ଫିକି ଫୁକା ହେଇଗଲା। ଆଉ ଦୁଇଟା ଡବାରେ ନିକେ ଏଟା ସଫା କରମି, କଲର୍ କରମି, ଆଉ ଯେ ଲଗାମି ଗଛ୍ ଭାବୁଛେଁ। ଦେଖୁନ୍, ମସ୍ତ ପୁରା ବର୍ଷା ହେଇଗଲାନ। ଇ ଫୁଲ୍ ତ ସବୁବେଲେ ଏକା ଫୁଟୁଛେ, ବାକି ବର୍ଷା ଲାଗି ନିକେ ଆଉ ଟିକେ ପୁରା ବଢ଼ିଆ ଦିଶୁଛେ। ଦେଖୁନ୍, କେତେ ସୁନ୍ଦର ପୁରା ହେଇଛେ। ସବୁଆଡ଼େ ପୁରା ଶାଗୁଆ ଶାଗୁଆ, ସାବନ ବେଲେ ପୁରା ସାବନ ଶାଗୁଆ। ହେଲେ ବର୍ଷା ଲାଗି ଦେଖୁନ୍, ଆମ ରାସ୍ତା ପୁରା ଏତେ କେଚ୍ କେଚ୍ ପିଚ୍ ପାଚ୍ ପିଚ୍ ପାଚ୍ କରୁଛେ ନ। ଏଇ ପାଖେ ନିକେ ଆମ ଘର୍ ଲାଗିକିନା ଗୁଟେ ବୋରୱେଲ୍ କୁଡୁଛନ୍, ତ ଟିକେ ଦେଖିଯିମା କେନ୍ତା କରୁଛନ୍ କାଣା ଯେ। ମୁଇଁ ତ ଟିକେ ଦେଖବା ତାହେଲେ କେବେ କୁଡ଼ବା ତାର ଟିକେ ଦେଖିଯିମା ଆର୍ ଆପଣମାନଙ୍କର ସାଙ୍ଗେ ସେୟାର ବି କରମି। ତ ଚାଲୁନ୍, ଭିଡିଓକେ କଣ୍ଟିନ୍ୟୁ କରୁନ୍। ପହିଲା ରାନ୍ଧି ଗୁନ୍ଧା ଦେସିଁ ତେଲ୍ ଫାର୍ଷ୍ଟ। ଆର୍ ଯେନ୍ ମାନେ ନିକେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ, ଭିଡିଓ ଭଲ୍ ଲାଗଲେ ଲାଇକ୍ କରିଦେବେ, ସାଙ୍ଗସାଥିର୍ ସାଙ୍ଗେ ସେୟାର କରିଦେବେ, ଆଉ ଯେ ନିକେ ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ଯେନ୍ତା କି ଆପଣମାନଙ୍କର ନିକେ ପହିଲାରୁ ନୋଟିଫିକେସନ୍ ମାନେ ପଲେଇ ଯିବା। ଆଉ ଯେ ଆଉ ଗୁଟେ କଥା, ଯେନ୍ମାନେ ଇଆଡ଼ୁ ସିଆଡ଼ୁ କମେଣ୍ଟ କରୁଛନ୍, ଭିଡିଓକେ ନି ଦେଖିବେ, ଯଦି ବି ଭଲ୍ ନି ଲାଗ୍ବା ସେମାନକେ, ଆଉ ଯଦି ଭିଡିଓ ଭଲ୍ ଲାଗୁଛେ ବୋଲେ ଦେଖିବେ। ଆଉ ଦେଖୁଛନ୍, ଜବରଦସ୍ତି ତ ନି କରବାର୍ ନା, ଦେଖ ବୋଲି ଦେଖି ଦଉଛନ୍ ଭିଡିଓ ମାନେ। ସବୁଦିନ ଏଟାକୁ ଗୁଟେ କହେବାର୍କେ ପଡୁଛେ, ସମସ୍ତେ ହିଁ କହୁଛନ୍ ନି ଗୁଟେ କଥା, ଭିଡିଓ ଦେଖି ଦଉଛନ୍ ଆରୁ ଯେ ଇଆଡ଼ୁ ସିଆଡ଼ୁ କମେଣ୍ଟ ମାନେ କରୁଛନ୍। ତ ଚାଲ, ମୋର୍ ଭାତ୍ ପାନି ବି ଫୁଟିଗଲାନ ବୋଲେ ନିକେ ଚାଉଲ୍ ବି ଲଗେଇ ଦେସିନ। ତ କାଣା କାଣା କରୁଛେଁ କାଣା ନିକେ ଡିଟେଲ୍ସ ଆପଣମାନଙ୍କୁ ଦେଖାମି। ଭିଡିଓରେ ନିକେ କଣ୍ଟିନ୍ୟୁ ରହୁନ୍, ବିଲକୁଲ ସ୍କିପ୍ ନି କରୁନ୍। ଆଉ ଟିକେ ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ଏଟା ନିକେ ଫୁଲ୍ ଗଛ୍ ମାନେ ବି ଲଗେଇ ଲୁଗା ଦେଲିନ। ଆଉ ଏଟା ମାନେ ଆନିଛନ୍ ବି ନର୍ସରୀରୁ, ବହୁତ୍ ଆନିଥିଲେ, ଅଧା ଲଗେଇ ଦେଲିନ। ମୁଇଁ ବାକି ଯାଇଥିଲେ ଭିଡିଓ ବନେଇଥିତି କେନ୍ କେନ୍ଟା ଅଛେ କାଣା, ଆଉ ନେକ୍ସଟ ଯେବେ ଆନବି ନିକେ କି ଯିମି ତ ଭିଡ଼ିଓ ବନାମି। ଇଟା ଦେଖୁନ୍, ସବୁ ଲଗେଇଦେଲିନ ପୁରା ସେ ଲାଷ୍ଟ ପୁରା ତକ୍, ସେ ଲାଷ୍ଟ ତକ୍ ପୁରା ଲଗେଇଦେଲିନ 8-10ଟା। ଆଉ ଆର ସାଇଡ଼୍ରେ ତ ପହଲାରୁ ଲଗା ହେଇଛେ। ଦେଖୁନ୍, ଇଟା ସବୁଆଡ଼େ ପୁରା ଲଗେଇ ଲୁଗା ଦେଲିନ। ଆଉ ଇଟା ନିକେ ପାଖର୍ ଘରେ ବୋରିଂ କରୁଛନ୍, ବାକି ନିକେ ବର୍ଷାରେ ଦେଖୁନ୍ କେତେ ବି ହଇରାଣ ହେଇକିନା କରୁଛନ୍। କାଲି ବି କରିଥିଲେ, ନି ହେଲା ବେଲେ ନିକେ ଆଜି ଇଟା କରୁଛନ୍। 2 ଦିନ ପୁରା କଣ୍ଟିନ୍ୟୁ କଲେନ, ବାକି ପାନି କେନ୍ତା ଯେ ନି ବାହାରିବା। ତ ଚାଲୁନ୍, କେନ୍ତା କରିକିନା କରୁଛନ୍ କାଣା ଯେ ନିକେ ଆପଣମାନେ ବି ଟିକେ ଦେଖୁନ୍ ଆଉ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଆଉ ଦିପହରେ ତ ଖାଇକିନା ଶୁଇଦେଲି। ଆଉ ଏଇଟା ଦେଖୁନ୍, ସନ୍ଧ୍ୟା 5:30 ହେଇଗଲାନ ବୋଇଲେ ସିମିଆର ଉପମା ବନେଇ ଦଉଛେଁ, ଆଉ ଏଇଟା ଚା ଟିକେ ବନେଇ ଦଉଛେଁ। ଆଉ ଦେଖୁନ୍, ରେଡି ହେଇଗଲା। ଏଥିରେ କିଛି ନି ଦେଇ, ଖାଲି ପିଆଜ, ବାଦାମ ଦେଇଛେଁ। ଖାଇଦେମା। ଚାଲୁନ୍, ଦେଖୁନ୍, ଆଉ ଟିକେ ମାନେ ଶୁଖିଗଲେ ହେଇଯିବା ରେଡି। ତାପରେ ଖାଇଦେମା।